ଜୁହାର, ଜୟ ମା ସମଲେଇ, ଜୟ ଭୋଲେନାଥ। ତ ମୁଇଁ ବାହାରି ଗଲିନ ହୋ ସମ୍ବଲପୁର ମାନେସରକେ, ମୋର୍ ଶାଶ୍ ଘରକେ, ଆମର୍ ବାବୁର ତାର୍ ମାମୁଁ ଘରକେ ବିହାଘରଟେ ଇଟା। ତ ମୁଇଁ ଯିମି ନହିଁ ଏକାରେ ବୁଆ, ବେଟାକେ ଝୁରକୁଟନ ଦେମି ଯେ ନାଚି, କୁଙ୍କୁଣେ କୁଙ୍କୁଣେ କରି ଦେମି ନାଚି। ବାବୁ, ଆମର୍ ବାବୁକେ 3 ଦିନ ଛାଡ଼ି କରି ପଲେଇ ଯିମି, ମତେ ଟିକେ ଭଲ୍ ନାଇଁ ଲାଗବାର୍ ହୋ। ପପିଟେ ଦେଇଦନ ବିଟା। ଦେଖ, ମୋର୍ ସାଙ୍ଗେ କଥା ବି ନାଇଁ ହେବାର୍ ଆମର୍ ବାବୁ, ହେଁ? ହେଁ? ନାଇଁ ହୋ କେଁ ବେଟା? ତୁଇ ନାଇଁ ଦେଖ? କନ୍ଦା ଲାଗ୍ସି। ଚଲ। ତ ମୁଇଁ ବର୍ତ୍ତମାନ ଇଟା ବାହାରଲିନ। ଅಯ್ୟୋ, ଅಯ್ୟୋ। ଏଦି। ଚଲ, ଆମେ ଇଟା ବାହାରଲୁ। ଏଦି, ଏଦି। ମାମୁକେ କାଣା କହେବୁ କେଁ ବେଟା, ମାମୁକେ? ମାମୁକେ କାଣା କହେବୁ କେଁ? ହେଁ? ମୁଇଁ ଯିମି ନା ହୋ, ତମର ମାମୁଁ ଘରକେ ହି କାହିଁ ଯିମି ନା ହୋ। କାଇଁ କାଣା କହେବୁ କେଁ ହୋ? ହେଁ? ଚାଲ, ତ ବର୍ତ୍ତମାନ ବାହାରଲା।